ଆମେ ଭଗବାନକେ ତ ନାଇଁ ଦେଖି, ହେଲେ ଭଗବାନ ବାଗିର୍ ମା ବୁଆ ପାଇଛୁଁ। ହଁ, ଆମେ ଭଗବାନକେ ତ ନାଇଁ ଦେଖି, ହେଲେ ଭଗବାନ ବାଗିର୍ ମା ବୁଆ ପାଇଛୁଁ। ଆମେ ବହୁତ୍ ଖୁସନସିବ୍ ଯେ ଆମର୍ ଭାଗ୍ୟେ ମା ଆର୍ ବୁଆ ଅଛନ୍, ଯେନ୍‌ମାନେ କି ଆମକୁ ମୁନୁଷ୍ କରବାର୍ ଲାଗି ନିଜେ ପଶୁ ବାଗିର୍ ଖଟୁଛନ୍। କହେବାର୍‌କେ ବହୁତ୍ ଖରାପ୍ ଲାଗୁଛେ, ଫିର୍ ଭି ଇଟା ସତ୍ ଏ ଯେ ନିଜର୍ ଛୁଆକେ ମୁନୁଷ୍ କରବାର୍ ଲାଗି ମା ବୁଆମାନେ ପଶୁ ବାଗିର୍ ଦିନ୍ ରାଏତ୍ କାମ୍ କରୁଛନ୍। ତ ତମକୁ ଯେତେବେଲେ ପଢ଼ବାର୍ ଲାଗି ମନ୍ ନାଇଁ ଲାଗବାର୍, ଘାଏ ନିଜର୍ ମା'କେ ଦେଖ ତ, ଚୁଇଲ୍ ମୁଣେ ରହିକରି ଆମକୁ ଭାତ୍ ମୁଠେ ଖୁଆବାର୍ ଲାଗି କେତେ ଘାଁଟି ସାନି ହଉଛେ ଯେ। ତମକୁ ଯେତେବେଲେ ପଢ଼ବାର୍ ଲାଗି ମନ୍ ନାଇଁ ଲାଗବା, ତୁମର୍ ବୁଆକେ ଥରେ ଦେଖ ତ, ବୁପୁରା ଦିନ୍ ରାଏତ୍ କେନ୍ତା ଝାଲେ ନାଲେ ଭିଜି ଯାଉଛେ ଯେ, ଆମକୁ ମୁନୁଷ୍ ବନାବାର୍ ଲାଗି। ସବୁ ମା ବୁଆର୍ ଜୀବନ୍ ତାକର୍ ଛୁଆ ଠାନେ ଥିସି, ଆର୍ ସେ ଛୁଆକେ ମୁନୁଷ୍ ବନାବାର୍ ଲାଗି ନିଜକେ ବିକି ଭି ପକାସନ୍। ଧନ୍ୟ ସେ ମା ବୁଆ, ଯେନ୍ ମା ବୁଆ କି ନିଜର୍ ଛୁଆର୍ ଭବିଷ୍ୟତ୍‌କେ ଗଢ଼ବାର୍ ଲାଗି, ନିଜର୍ ଛୁଆକେ ମୁନୁଷ୍ କରବାର୍ ଲାଗି କେନ୍ସି ବି ପ୍ରକାରର୍ କଷ୍ଟକେ ସହିକରି କାମ୍ କରସନ୍। ସତେ, ଇ ଦୁନିଆନୁ ଏନ୍ତା କିହେ ନେନ ଯିଏ କି ମା ଆର୍ ବୁଆର୍ ସାଙ୍ଗେ ତୁଲନା ନେଇ ପାରବା। ହେଥିର୍ ଲାଗି ସମକୁ ମୁଇଁ କହେମି ଯେ ମା ବୁଆ ଜିଇଁ ଥିବାର୍ ଭିତରେ ସଭେ ଭଲ୍ କରି ପାଠ୍ ସାଠ୍ ପଢ଼ିକରି ନିଜର୍ ଗୁଣେ ଠିଆ ଉଠିକରି ନିଜର୍ ମା ବୁଆର୍ ମୁହେଁ ହସି ଟିକେ ଫୁଟଉନ୍। କାଁ କରି ବଏଲେ ମା ବୁଆ ମରିଗଲେ ସୁନା କମାଲେ ଭି ଧୁଇଲ୍ ବାଗିର୍ ଲାଗ୍‌ବା। ମା ବୁଆ ମରିଗଲେ କୋଠା ଘରନୁ ରହେଲେ ଭିଲ ସେ ଘରଟା ମଶାନ୍ ପଦା ବାଗିର୍ ଲାଗ୍‌ବା। ସେଥିର୍ ଲାଗି ବଲିକରି ମା ବୁଆର୍ ଜିଇଁ ଥିବାର୍ ଭିତରେ ମୁନୁଷ୍ ମାକର୍ ହେଇକରି ତାକର୍ ସପନ୍‌କେ ପୂରା କରବାର୍ ଲାଗି ଆମେ ଦିନ୍ ରାଏତ୍ ପଢ଼ବାର୍ କଥା।